ହ୍ୟାଲୋ ଫ୍ରେଣ୍ଡସ୍, ମୁଇଁ ଝୁନି ଆପଣମାନଙ୍କୁ ସ୍ୱାଗତ କରୁଛେଁ ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍ ଓଡ଼ିଆ କଥାନୀମାଲାକେ। ଆଜି ଆମେ ଶୁନ୍ମା ଭଗବାନଙ୍କର ଉପରେ ବିଶ୍ୱାସର ଗପଟେ। ତ ଚାଲୁନ୍, ଆମର୍ ଗପଟା ଷ୍ଟାର୍ଟ କର୍ମା। ଥରେ ଗୁଟେ ଜଙ୍ଗଲରେ ମୁନି ଋଷିଟେ ତାକର୍ ଦୁଇଟା ଶିଷ୍ୟ ସାଙ୍ଗେ ରହୁଥିସନ୍। ସବୁଦିନ ମୁନି ଋଷି ତାକର୍ ଶିଷ୍ୟମାନକର୍ ସାଙ୍ଗେ ନଦୀ ତରେ ବସିକରି ଧ୍ୟାନ କରୁଥିସନ୍। ଦିନେ ଦେଖବେ ଯେ ଗୁଟେ ବଗଟେ ମାଛ ଗୁଟେକେ ଧରିକରି ଖାଇବାର୍କେ ଚେଷ୍ଟା କରୁଛେ। ମୁନି ଋଷିଟା ବହୁତ ଦୟାଲୁ ଥିସନ୍, ମାଛଟା ମରିଯିବା ଭାବବେ ଆଉ ବଗକେ ଉଡ଼େଇ ଦେବେ। କିଛି ଦିନ ଗଲା ପରେ ମୁନି ଋଷିର ମୃତ୍ୟୁ ହେଇଯିବା, କାଁ କରିକି ସେ ବହୁତ ବୁଢ଼ା ହେଇଯାଇଥିଲେ ନ। ଦିନେ ତାକର୍ ପହଲା ଶିଷ୍ୟର ସପନରେ କହେବେ କି ମୁଇଁ ବଗ ଉଡ଼େଇ ଦେଲି ଯେ ମତେ ନର୍କ ମିଲଲା। ତୁଇ ଟିକେ ଧ୍ୟାନ ଦେଇଥିବୁ, ଏନ୍ତା ଭୁଲ ଯେନ୍ତା ନାଇଁ କରବୁ। ଶିଷ୍ୟଟା ହେନ୍ତା ଦିନେ ନଦୀ ତରେ ଧ୍ୟାନ କରୁଥିଲା ବେଲେ ଦେଖବେ ଯେ ବଗଟେ ମାଛ ଗୁଟେକେ ଖେଲି ଖେଲି ଧରୁଛେ। ଶିଷ୍ୟକେ ଗୁରୁ ଦେଇଥିବାର ସପନଟା ମନେ ପଡ଼ିଯିବା, ଆଉ ସେ ବଗକେ ନାଇଁ ଉଡ଼େଇକରି ସେନରୁ ପଲାବେ। କିଛି ଦିନ ପରେ ସେ ଶିଷ୍ୟର ବି ମୃତ୍ୟୁ ହେଇଯାଏସି, ସେ ତାକୁ ବି ନର୍କ ମିଲବା। ଦୁଇ ନମ୍ବର ଶିଷ୍ୟକେ ଆକାଶବାଣୀ ହେବା କି ତୁଇ ବଗକେ ଉଡ଼େଇ ଦେବୁ, ମୁଇଁ ନାଇଁ ଉଡ଼ାଲି ଯେ ମତେ ନର୍କ ମିଲଲା ବୋଲି। ଏଥର ଯେନ୍ ଦୁଇ ନମ୍ବର ଶିଷ୍ୟ ଥିଲେ, ସେ ବୁଝି ନାଇଁ ପାରୁଥାଇ କାଣା କରବେ ଯେ। କାଁ କରିକି ଗୁରୁଜୀ କହିଥିଲେ ବଗକେ ନାଇଁ ଉଡ଼ାବ ବୋଲି, ଆଉ ପହଲା ଶିଷ୍ୟ କହୁଛନ୍ କି ଉଡ଼େଇ ଦେବ। ସେ କାଣା କରବେ ଯେ ବୁଝି ନାଇଁ ପାରୁଥାଇ, ଆଉ ଭଗବାନକେ ପ୍ରାର୍ଥନା କରବେ କି ଭଗବାନ, ମୁଇଁ ନାଇଁ ଜାନି ବଗକେ ଉଡ଼ାବାର୍ ଅଛେ କି ଉଡ଼ାବାର୍ ନାଇଁ ନ, ମାଛକେ ବଞ୍ଚାବାର୍ ଅଛେ କି ବଞ୍ଚାବାର୍ ନାଇଁ ନ। ମୋର୍ ଲାଗି ତ ବଗର୍ ଦିହେଁ ବି ଆପଣ ଅଛନ୍ ଆଉ ମାଛର୍ ଦିହେଁ ବି। ଆପଣ ସବୁଆଡ଼େ ରହେସନ୍, ମୁଇଁ ଆଉ ଅଲଗା କିଛି ନାଇଁ ଜାନି। ଏନ୍ତା କହିକରି ସବୁଦିନ ଭଗବାନକେ ଡାକୁଥିସି। ଏନ୍ତା ଏନ୍ତା କରି ସେତାର୍ ବି ଦିନେ ମୃତ୍ୟୁ ହେଇଯିବା, ସେତାକେ ସ୍ୱର୍ଗ ପ୍ରାପ୍ତି ହେବା। ନାରଦ ମୁନି ଭଗବାନ ବିଷ୍ଣୁକେ ପଚରାବେ, ଏନ୍ତା କେନ୍ତା ହେଲା? ଗୁରୁକେ ଆଉ ପହଲା ଶିଷ୍ୟକେ ତ ନର୍କ ମିଲଲା, ଇତାକେ କେନ୍ତା ସ୍ୱର୍ଗ? ଭଗବାନ ନାରଦ ମୁନିକେ ସବୁ କଥା ବୁଝାବେ ଆଉ କହେବେ, ଗୁରୁଜୀ ଯେନ୍ ଦିନ ସେ ବଗକେ ଉଡ଼ାଲେ, ସେଦିନ ବଗ ବହୁତ ଦିନୁ ଭୁକେ ଥିଲା। ଯଦି ସେ ମାଛ ଖାଇ ଦେଇଥିତା, ବେଲେ ତାର୍ ପେଟ୍ ଭରି ଯାଇଥିତା, ଆଉ ବଗଟା ଭୁକେ ନାଇଁ ମରିଥିତା, ଆଉ ସେ ବଗ ମରଲା ପାପଟା ଗୁରୁଜୀକେ ନାଇଁ ଲାଗିଥିତା। ତାହାକୁ ସେ ପାପଟା ଲାଗଲା ବୋଲି ତାକୁ ନର୍କ ମିଲଲା। ଆଉ ଯେନ୍ ପହଲା ଶିଷ୍ୟ ଥିଲା, ସେ ଯେନ୍ ଦିନ ବଗକେ ନାଇଁ ଉଡ଼ାଲା, ସେଦିନ ବଗର ପେଟ୍ ଭରି ଥିଲା। ସେ ଖାଲି ଖେଲି ଖେଲି ମାଛକେ ମାରିଦେଲା। ସେ ମାଛ ମରଲା ପାପଟା ପହଲା ଶିଷ୍ୟକେ ଲାଗଲା, ସେଥିର୍ ଲାଗି ସେତାକେ ବି ନର୍କ ମିଲଲା। ଆଉ ସବୁଠାରୁ ସାନ୍ ଶିଷ୍ୟଟା ତାର୍ ସବୁ ମୋର୍ ଉପରେ ଛାଡ଼ି ଦେଇଥିଲା, ସେଥିର୍ ଲାଗି ତାହାକେ ସ୍ୱର୍ଗ ମିଲଲା। ଜୀବନରେ ସବୁବେଲେ ଭଲ୍ କାମ୍ କରି ଚାଲବାର୍ କଥା, ଆଉ ଭଗବାନକେ ସବୁବେଲେ ଧ୍ୟାନ କରୁଥିବାର୍ କଥା। ଭଗବାନ ହିଁ ଏନ୍ତା ଜଣେ ଆନ୍ ଯେ କି ଆମକୁ ମୁକ୍ତି ଦେଇପାରବେ। ତ ଆପଣମାନଙ୍କୁ ମୋର୍ ଗପଟା କେନ୍ତା ଲାଗଲା, କମେଣ୍ଟ କରିକିନା ନିଶ୍ଚୟ ଜଣାବେ। ଆଉ ଯଦି ଭଲ୍ ଲାଗଲା ବେଲେ ଲାଇକ୍ କରବେ, ସେୟାର କରବେ ଆଉ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ତ ଫେର୍ ଭେଟ୍ ହେମା ଗୁଟେ ନୂଆ ଗପ ସାଙ୍ଗେ, ସେତେବେଲେ ତକ୍ ଲାଗି ଟେକ୍ କେୟାର, ବାଏ ବାଏ।